ଦର୍ଶକ ମାନେ। ହାଏ, ହାଏ ଦର୍ଶକ ଭାଇ ମାନେ, ହାଏ କରିଦିଅ। ଦାମକାଣାରେ କହିଦଉନ୍ ଆଜି କେନ୍ ଗାଁ ଏଇଟା? ଆଜି ହଟକୁଲ ମାଝିମୁଡ଼ା। ବୋଇଲେ ଆପଣ ମାନେ ଆସବେ ଦେଖି। ଦାମ କାଣା କହବ? ଆଉ କାଣା କହେମା, ଆମର ଅଞ୍ଚଳ ଲୋକମାନେ ଆସୁନ୍ ଦେଖୁନ୍। ଆମର ଅଞ୍ଚଳର ସବୁ ଦର୍ଶକ ବନ୍ଧୁମାନେ ଆସୁନ୍ ଆଜ୍ଞା। ଭେଟ୍ ପଡ଼ବା, ମଉଜ ମସ୍ତି କର୍ମା। ଆମର ପାଖେ ପାଖେ, ଏଟା ତ ଆମର ସୋନପୁର ଏରିଆ, ଆମର ତ ସୋନପୁର ଏରିଆ, ଆମର ସୋନପୁରିଆ ଲୋକମାନେ ଟିକେ ଆସୁନ୍, ଆମର ପାଖେ ଟିକେ ରହୁନ୍ ଆଜି। ସୋନପୁରିଆ ନିଆ, ସୋନପୁରିଆ, ବଉଦିଆ ସବୁ ଆସୁନ୍। ସବେ ଆସୁନ୍, ମଜା ନଉନ୍, ବୁଝଲେ କେଁ? ଆଜି ଆସୁନ୍। ଉତ୍ସାହିତ କରୁନ୍। ହେ, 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 ହେନେ, ହେନେ ଭୋଟ ଗୁଟେ ଗୁଟେ ଦେବେ, କେନେ କହ ତ? ମୋର୍ ଖଟ ଆଜ୍ଞା, ଭୋଟ ଗୁଟେ ଗୁଟେ ଦେବେ, ନି ଭୁଲବେ ଆଜ୍ଞା। ଭୁଲବେ ନି ଆଜ୍ଞା। ହଉ, ସୁନାରତନ ଆଜ୍ଞା କାଣା କହେବେ? ଖଟ ଚିହ୍ନରେ ଭୋଟଟେ ଦେବେ। ସୁନାରତନ ଆଜ୍ଞା। ହାଏ ଦର୍ଶକ ବନ୍ଧୁ, ଆଜି ଆମର ମାଝିମୁଡ଼ାରେ ପ୍ରୋଗ୍ରାମ ଅଛେ, ଆସୁନ୍ ଦର୍ଶକ ବନ୍ଧୁମାନେ, ଆର୍ ଏନ୍ଜୟ କର୍ମା, ମଉଜ ମସ୍ତି କର୍ମା। ଆପଣମାନେ ଯେନ୍କି ଡିମାଣ୍ଡ କରିବେ, ମୁଇଁ ଆପଣମାନଙ୍କୁ ସୁନେଇ ବି ଦେମି। ଆଉ ଆସୁନ୍ ଆଜ୍ଞା, ନାରୀ ଶିକ୍ଷା ଖାଲି ମଜା କର୍ମା। ଆଉ ମା ବହେନ୍ ମାନଙ୍କୁ ମୁଇଁ କହୁଛେଁ ଯେ କିଛି ନାରୀ ଶିକ୍ଷା ବି ହେବା, ଆର୍ ତାଙ୍କର୍ ଲାଗି ବି ନାରୀ ଶିକ୍ଷା ଅଛେ, ଆର୍ ମା ବହେନ୍ ମାନେ ବି ଆସୁନ୍, ଏତିକି ଅନୁରୋଧ ହେ। ଆରେ ଦେ ଆମର ପାଖେ ଆମର ମିଶ୍ର ଭାଇ ଅଛନ୍। କିଛି କହିବେ ମିଶ୍ର ବାବୁ? ମିଶ୍ର ବାବୁ କିଛି ଗୋଟେ କହିବେ? ନାଇଁ କହିପାରନ୍। ମିଶ୍ର ବାବୁ କିଛି କହିବେ? ଆଁ? କିଛି ନାଇଁ କହିପାରନ୍। ଆର୍ ନାଇଁ କହିପାରନ୍ ନା। ଆଜି ଗୋଟେ କାଣା, ହଁ। ଏଇଟା ଆମ ଡାବର ଭାଇ। ଆଜ୍ଞା? ହଁ ସାର୍, ଏ ଦେ। ହଁ ଆଜ୍ଞା, ହଁ। ଆଜି ଆସୁନ୍, ଆପଣମାନେ ଦେଖମା। ଆଜି ହଟକୁଲ ପାଖେ ଆଜି ମାଝିମୁଣ୍ଡା। ଆପଣମାନେ ଆସୁନ୍, ଆଜି ଦେଖମା। ଦେମି, ଦେମି ରହ। ଆଉ ଆପଣମାନେ ଆସୁନ୍। ସେଟା ଦେଖମା, ଏଇଟା ବିଡ଼ା ଆଜ୍ଞା ଥରେ ବଇଛନ୍। ଆପଣମାନେ ଆସୁନ୍। ଆଜି ଫୁଲ୍ ଏନ୍ଜୟ କର୍ମା। ଆଉ କମଲ ବାଡ଼ି କାଣା କହେବ? କାଣା କହେମି ଭାଇ, ଆହି ଯାଉଛୁ ତ ଆମର ପାଖକେ। ଘର ଏଠି ବୁଲି ବୁଲା ଯିବା, ଆଜ୍ଞା ମାନେ ଦେଖି ଦୁଖା ଆସବେ। ହଁ। କହେମି ଆଜ୍ଞା, ନମସ୍କାର, ନମସ୍କାର, ନମସ୍କାର। ହଁ, ହଁ, ହେଲା। ଟକଲିଆ କାଣା କହେବ?